ହ୍ୟାଲୋ ଫ୍ରେଣ୍ଡ, ଜୁହାର। ଆମେ ଆସିଥିଲୁ ସବୁଥର ଲେଖେ ମୋନା ମାଇର ରେଷ୍ଟୁରାଣ୍ଟକେ। ମୋନା ମାଇର ରେଷ୍ଟୁରାଣ୍ଟରେ ଆଜି ସ୍ପେଶାଲ ଫରମାଇଶରେ ମୁଇଁ ଜଣକର ସାଙ୍ଗେ ଆସିଛେଁ। କାହାର ସାଙ୍ଗେ ଆସିଛେଁ ଯେ ଆପଣମାନେ ଭିଡ଼ିଓକେ ପୁରା ଦେଖଲେ ନ ଜାନି ପାରବେ। ପହେଲା ଆସୁନ୍ ସାର୍ କି ମାଇକେ ଭେଟିକିନା ଗପସପ କଲୁ। ଆସିଥିଲି ସୋନି ସାଙ୍ଗେ, ବେଲେ ତାର୍ ସାଙ୍ଗେ ବୁଲି ବୁଲି ବି ସବୁଆଡ଼େ ହୋଟେଲ ସାରା ତାକେ ବୁଲେଇ ଦେଲି। ମାଇ ସାଙ୍ଗେ ବସିକିନା ଗପସପ କଲା ଭିତରେ ଖାନା ବି ପଲେଇ ଆସଲା। ଆଜି ସୋନିର ଫରମାଇଶରେ ଇ ସବୁ ଖାନା ଅର୍ଡର କରାହେଇଥିଲା। ବହୁତ ଦିନୁ ଇଚ୍ଛା ଥିଲା ସୋନିକେ ମୋନା ମାଇର ହୋଟେଲରେ ଖାଇବାର। ବହୁତ ଦିନୁ କହିଥିଲା ମତେ ଯିମା ଯିମା ବୋଲି। ତ ଫାଇନାଲି ଆଜି ତାର୍ ଇଚ୍ଛା ପୁରା ହେଲା ଆଉ ସେ ଖାଇଲା ତାର୍ ମେନ୍ ଖାନା, ଯେନ୍ଟା ସେ ଖାଇବାର୍ ଲାଗି ଆସିଥିଲା, ଚିକେନ ପତ୍ର ପୋଡ଼ା। ଆଉ ଚିକେନ ପତ୍ର ପୋଡ଼ା ଖାଇଲା ପରେ ସେ ବି କହିଲା, "ଆରେ ବାହ, ମୋର୍ ଯେନ୍ତା ଭାବିଥିଲି ହେନ୍ତା ହିଁ ଟେଷ୍ଟ ଥିଲା।" ଦୁହି ଜଣ ମିଶିକିନା ଫୁଡ୍ ବହୁତ ଏନ୍ଜୟ କଲୁ। ମାଇ ସିଆଡ଼େ ଠିଆ ହେଇକିନା ଆମର ସବୁ ଭିଡ଼ିଓ ବନଉଥିଲେ। ମାଇର ଭିଡ଼ିଓରେ ବି ଆହୁରି ବହୁତ ସାରା ଜିନିଷ ଦେଖବାର୍ ଲାଗି ଆପଣମାନେ ପାଇବେ। ଲାଷ୍ଟରେ ଗୁଟେ ଦୁହି ଜଣ ମସାଲା କୋଲ୍ଡ ଡ୍ରିଙ୍କସଟେ ପିଇଲୁ। ତାରପରେ ସୋନି ବହୁତ ସାରା ଫଟୋ ଭିଡ଼ିଓ ଉଠାଲା, ଆମେମାନେ ବି ବହୁତ ସାରା ଗପସପ କଲୁ ମାଇ ସାଙ୍ଗେ। ଆଜିର୍ ଦିନଟା ଏନ୍ତା ହିଁ ଥିଲା। ତ ରହିଲି ମୁଇଁ, ବାଏ ବାଏ।